ସଂଘର୍ଷ। ଇଟା ଏନ୍ତା ଗୁଟେ ଉଷୋ ଏ, ଯେନ୍ଟା କି ତମର ମରହା ସପନଥି ଜାନ୍ ଡାଲି ପାରସି। ଏନ୍ତା ଗୁଟେ ମିସାଇଲ୍ ଏ, ଯେନ୍ଟା କି ତମର ସପନର ଆସମାନକେ ଛିଁ ପାରସି। ଏନ୍ତା ଗୁଟେ ବାରୁଦ ଏ, ଯିଏ କି ହଲଚଲି ମଚେଇ ପାରସି। ଏନ୍ତା ଗୁଟେ ଜୁଏ ଏ, ଯେନ୍ଟା କି ସବୁ ଜଲେଇ କରି ରାଖ୍ କରି ପାରସି। ଏନ୍ତା ଗୁଟେ ପାଏନ୍ ଏ, ଯେନ୍ଟା ଆଗକେ ଯାଇକରି ସମୁଦ୍ର ବନି ପାରସି। ସଂଘର୍ଷ ମାନେ ଦରଦ ଉପରେ ବି ଆଉ ଦରଦ ସହବାରଟା, ମନ୍ ନି ଥାଇ କରି ବି ସେ କାମ କରବାରଟା, ଯେତ୍କି ଦୁଃଖ ପଡ଼ିଥିଲେ ବି ଆଉ ମୁସ୍କିଲ କାମ କରବାରଟା, ଦେହ ପୁରା ଥକି ଯାଇଥିଲେ ବି ତାହାକେ ଆଉ ଥରେ ଉଠେଇ କରି ଫିର୍ ଚାଲ୍ କର୍ମା ବୋଲି କହେବାରଟା। ସେ କହେସନ୍ ନା, କିଛି ନି କରି କରି କାହାରିର୍ ଜୟ ଜୟକାର ନି ହୁଏ, ଆର୍ ଚେଷ୍ଟା କରୁଥିବା ଲୋକର୍ କେବେ ହାର ନି ହୁଏ। ଯଦି ସିଂହ ଶୁଇଥିବା ବେଲେ ଖାନା ତାର୍ ମୁହଁ ପାଖ୍କେ ନାଇଁ ଆସେ, ତାହାକେ ନିଜେକେ ମଇଦାନକେ ଉତରି ଲାଗ୍ବା ଆର୍ ଶିକାର ସାଙ୍ଗେ ଲଢ଼ି ଲାଗ୍ବା। ମନୁଷ୍ ଜୀବନ ଥି ବି ଯଦି କିଛି କରବାର୍ ଅଛେ ବେଲେ ତାର୍ ଲାଗି କରି ଲାଗ୍ବା କଡ଼ା ମେହନତ, ସଂଘର୍ଷ। ତମେ କିଏ ହୋ? କେନୁ ଆସିଛ? କାଣା କରୁଥିଲ? କେନ୍ ପରିସ୍ଥିତି ଥି ରହୁଥିଲ? ଇ ସବୁ କଥା ଥି କାହାକେ ବି କିଛି ଫରକ୍ ନି ପଡ଼େ। ବାକି ତୁମର ଆଗଦିର୍ ଭବିଷ୍ୟତ କାଣା ହେବା, ହେଟା ତୁମର ସଂଘର୍ଷ ହିଁ ବତାବା। ତୁମର ସଂଘର୍ଷ ହିଁ ବତାବା କି ତୁମର କେତେ ଦମ୍ ଅଛେ। ଜିଇଁବାର ଢଙ୍ଗଟା ବଦଲ, ଅଲସୁଆ ନି ହୁଅ। ଯେନ୍ ସପନ ଦେଖିଛ ନା, ତାହାକେ ପୂରା କରବାର୍କେ ଚେଷ୍ଟା କର। ନି ରୁକବାର୍ ସମୟର ଦୁନିଆ ଥି ଯଦି କିଛି ଅଲଗା କରି କରି ଦେଖାବାର୍କେ ଚାହୁଁଛ, ବେଲେ ସଂଘର୍ଷକେ ମଙ୍ଗଳସୂତ୍ର ଲେଖେ ପିନ୍ଧି ଦିଅ। ତୁମର ଲଢ଼େଇ ଦୁନିଆ ସାଙ୍ଗେ ନିନ, ବଲକି ତୁମର ଲଢ଼େଇ ତୁମର ନିଜର ସାଙ୍ଗେ ଏ। ୟାଦ ରଖିଥ ଯେ ତୁମର ସପନ ଆସାନୀ ଥି ପୂରା ନି ହୁଏ। ଯେତ୍କି ବି କାମୟାବ ଲୋକ୍ ଅଛନ୍, ସେମାନେ ରାତାରାତି ବଡ଼ ଲୋକ୍ ନି ହେଇ, ମାସ ମାସ, ବରଷ ବରଷ ସଂଘର୍ଷ କରି କରି ସେମାନେ ସେ ଜାଗାକେ ପହଞ୍ଚିଛନ୍। ଗୁଟେ ଝଟକା ଏନ୍ତା ଆସ୍ବା ତୁମର ଜୀବନ ଥି ଯେ ସେନୁ ତୁମକେ ଗୁଟେ ଶିଖଟେ ମିଲବା, ଆଉ ସେନୁ ତୁମର ନୂଆ ସମୟ ଶୁରୁ ହେବା, ଯେନେ କି ତୁମେ ସବକର୍ନୁ ଆଘୁ ଥିବ। ସେ ଦିନର ଅପେକ୍ଷା ରହେବା, ଯେନ୍ ଦିନ ଦୁନିଆ ତୁମର ପାଦ୍ ତଲେ ଥିବା। ଦୁନିଆ ଥି ଦୁଇ ପ୍ରକାର ଲୋକ୍ ଥିସନ୍, ଗୁଟେଟା ଦୁନିଆ ହିସାବେ ଚଲସନ୍, ଆଉ ଗୁଟେଟା ଦୁନିଆକେ ନିଜର ହିସାବେ ଚଲାସନ୍। ବେଲେ ତମେ ଭାବ ଯେ ତମେ କେନ୍ କ୍ୟାଟାଗୋରୀ ଥି ଆସବାର୍ ଲାଗି ଚାହୁଁଛ। ଯଦି ତୁମେ ଉପରକେ ଉଠବାର୍ ଲାଗି ଚାହୁଁଛ, ବେଲେ ଲୋକର୍ କଥା ଶୁନବାର୍କେ ଛାଡ଼ି ଦିଅ। ଲୋକ୍ ତମର୍ ବିଷୟ ଥି କାଣା କହୁଛନ୍ କିଛି ଫରକ୍ ନି ପଡ଼େ, ବାକି ତୁମେ ନିଜର୍ ବିଷୟ ଥି କାଣା ଭାବୁଛ ସେଟା ଫରକ୍ ପଡ଼ବା। ଯେନ୍ତା ପରିସ୍ଥିତି ହେଲେ ବି ତୁମର୍ ଚେଷ୍ଟା ଜାରି ରହେବାର୍ ଦରକାର। ସଂଘର୍ଷ ବିନା ତମର୍ ଜୀବନର କିଛି ବି ମୂଲ୍ୟ ନିନ। ସଂଘର୍ଷ ସାମ୍ନା ଥି ଆଚ୍ଛା ଆଚ୍ଛା କାମ୍ ବି ଫିକା ପଡ଼ିଯାଇସି। ଏନ୍ତା ଗୁଟେ ସଂଘର୍ଷର କାହାନୀ ଅରୁଣିମା ସିହ୍ନା, ଉତ୍ତରପ୍ରଦେଶର ଗୁଟେ ଟୁକେଲ, ଯିଏ କି ଆଜ୍ ଭାରତର ଗୁଟେ ପର୍ବତାରୋହୀ ଆଏ। ଥରେ ଟ୍ରେନ୍ ଥି ଯିବାର୍ ବେଲେ କିଛି ବଦମାସ ଲୋକ୍ ତାର୍ ଚେନ୍, ବେକର୍ ଚେନ୍‌କେ ଛଡ଼ାବାର୍ ଲାଗି ଚେଷ୍ଟା କରଲେ ଆଉ ତାହାକେ ଟ୍ରେନ୍ ନୁ ଫିକିଦେଲେ। ତାର୍ ଗୋଡ଼ କଟିଗଲା। ରାଏତ୍ ସାରା ସେ ଟ୍ରେନ୍ ପଟରି ଥି ପଡ଼ି ରହେଲା, କେହି ବି ଜାନି ନି ପାରଲେ। ଆର ଦିନ ସକାଲେ ଯେତେବେଲେ ତାହାକେ ହସ୍ପିଟାଲ ନିଆଗଲା, ସେ ଦେଖଲା ଯେ ତାର୍ ଗୋଡ଼ କଟି ଯାଇଛେ, ପଞ୍ଜରା ଥି ବି ଆଘାତ ଲାଗିଛେ। ହେଲେ ବି ସେ ହାର ନି ମାନି। ସେ କହେଲା, "ଭଗବାନ, ତୁଇ ଯଦି ମତେ ଏନ୍ତା ହାଲତରେ ବଞ୍ଚେଇ ରଖିଛୁ, ବେଲେ କିଛି ଖାସ୍ କଥା ଅଛେ।" ତାରପରେ ସେ ପର୍ବତାରୋହୀ ବଚେନ୍ଦ୍ରୀ ପାଲ ପାଖକେ ଗଲା ଆଉ କହେଲା, "ମତେ ଏଭରେଷ୍ଟ ପର୍ବତ ଚଢ଼ବାର୍ ଅଛେ।" ବଚେନ୍ଦ୍ରୀ ପାଲ କହେଲେ, "ତୁଇ ଇ ହାଲତ ଥି ପର୍ବତ ଚଢ଼ବାର୍ ଭାବି ଦେଇଛୁ, ଯେ ତୁଇ ଭାବି ପକା ଯେ ତୁଇ ପର୍ବତ ଚଢ଼ିଗଲୁ ବୋଲି।" ତାରପରେ ଖାଲି ଏଭରେଷ୍ଟ ପର୍ବତ ନୁହେଁ, ଦୁନିଆର ବଡ଼ ସାତଟା ପାହାଡ଼ ଚଢ଼ିକରି ଇତିହାସ ରଚିଦେଲା। ଆଉ ସେଠାନେ ଆମର୍ ଭାରତର ତିରଙ୍ଗା ବି ଲହେରେଇ ଦେଲା। ଆଉ ଆମର୍ ରାଷ୍ଟ୍ରପତିନୁ ପଦ୍ମଶ୍ରୀ ପୁରସ୍କାର ବି ପାଇଗଲା। ଆଉ ଭାଇ ପ୍ରମାଣ କରିଦେଲା ଯେ ମୁନୁଷ୍ ଦେହେଁ ତ ନୁହେଁ, ବରଂ ମନୁ ବିକଲାଙ୍ଗ ଥିସି। ଆଉ ଯେନ୍ ମୁନୁଷ୍ ମନୁ ବିକଲାଙ୍ଗ ହେଇଗଲା, ସେ ତାର୍ ଜୀବନେ କିଛି ନି କରିପାରେ। ଯେତ୍କି ମୁସ୍କିଲ ଘଡ଼ିର ସାମ୍ନା କରବ, ହେତ୍କି ମଜବୁତ ବନବ। ଏନ୍ତା ବହୁତ ଜଣଙ୍କର କାହାନୀ ଅଛେ, ଯେନ୍ତା କି bill Gates, Elon Musk, Stephen Hawking, mister bin, Muniba ମଜାରୀ, ଆମର୍ ଦେଶର ଅମିତାଭ ବଚ୍ଚନ, ନରେନ୍ଦ୍ର ମୋଦି, ଆନନ୍ଦ କୁମାର, ସଚିନ ତେନ୍ଦୁଲକର, ମହେନ୍ଦ୍ର ସିଂହ ଧୋନି, ନୱାଜୁଦ୍ଦିନ ସିଦ୍ଦିକୀ, ଏନ୍ତା ବହୁତଟି, ଯେନ୍ ମାନେ କଡ଼ା ମେହନତ କରି କରି ତାହାକର୍ ଜାଗା ବନେଇ ପାରିଛନ୍। ତୁମେ ବି ଏନ୍ତା କାମ କରି କରି ଦେଖେଇଯିବ ଯେ ତମର୍ ନାଁ ବି ଇତିହାସ ବହି ଥି ଲେଖା ହେଇଯିବା। ଆର୍ ଲୋକକେ କହେଲା ବେଲେ ତୁମର୍ ପାଖେ ତୁମର୍ ନିଜର୍ ଉଦାହରଣ ଥିବା। ଇ ଟାଇମ୍ ଭି କଟିଯିବା ଆଉ ସେ ଟାଇମ୍ ଭି କଟିଯିବା। ଦେଖବ, ତୁମର୍ କଡ଼ା ମେହନତ ପରେ ଗୁଟେ ନୂଆ ରାସ୍ତା ଦିଶବା। ଯେତେ ଜାଣା ହେଲେ ଭି କେଭେ ପଛକେ ନାଇଁ ଘୁଚବ। ଦେଖବ, ଦିନେ ଇ ଦୁନିଆ ତୁମର୍ ହିଁ ଗୀତ୍ ଗାଏବା। ଯଦି ତୁଇ ହାରି କରି ଭି ହାର୍ ନାଇଁ ମାନବୁ ବେଲେ ତୁଇ ହାରି କରି ଭି ଜିତିଯିବୁ। ଯିଏ ସଂଘର୍ଷ କରସି ନା, ସେ ହିଁ ଦୁନିଆକେ ବଦଲେଇ ପାରସି, ଆଉ ଯିଏ ଅନ୍ଧାରକେ ହରେଇ ପାରସି ନା, ସେ ହିଁ ସୂରଜ ଲେଖେ ଚମକି ପାରସି। ଶେଷେ ଇ ଦୁନିଆ କହେବା, ସେ କରି କରି ଦେଖେଇଦେଲା ୟାର, ସେ କରି କରି ଦେଖେଇଦେଲା।